ଇ ଶାଢ଼ୀଟା ମୁଇଁ ଅନଲାଇନ୍‌ରୁ ଅର୍ଡ଼ର୍ କରିଥିଲି। ଆଉ ଶାଢ଼ୀଟା ଯେତେବେଲେ ଆଏଲା, ଦେଖିକରି ପୁରା ମୋର୍ ହୋସ୍ ଉଡ଼ିଗଲା। ମୁଇଁ ଭାବୁଥିଲି ଏନ୍ତା ସପ୍ଟା କିନି, ଅଧା ଦୂର୍ ଏନ୍ତା ସପ୍ଟା ପଡ଼ିଥିବା ଆର୍ ଅଧା ଦୂର୍ ପ୍ଲେନ୍ ହେଇଥିବା, ମୁହଁ ଆଡ଼େ ପ୍ଲେନ୍ ହେଇଥିବା ବୋଲି ଭାବୁଥିଲି। କିନ୍ତୁ ଯେତେବେଲେ ଦେଖଲି କିନି ଶାଢ଼ୀଟା ଅଡ଼େଇକରି, ମୁହଁ ନୁ ତ ଟିକେ ସପ୍ଟା ପଡ଼ିଥିଲା, ଏଇଟା ତ ଠିକ୍ ଅଛେ। ଆଉ ସେ କୁଞ୍ଚ ଆଡ଼େ ଯେନ୍ ସପ୍ଟା ପଡ଼ିଛେ କିନି, ସେଟା ପୁରା ଟିକେ ନ ପଡ଼ିଛେ, ଗୁଟେ କି ଯୁଡ଼େ କୁଞ୍ଚ ହଉଥିଲା। ଆର୍ ସେଥିର୍ଲାଗି ମତେ ଭଲ୍ ନାଇଁ ଲାଗଲା। ଆର୍ ଶାଢ଼ୀର ବର୍ଡ଼ର୍ ଯେନ୍ ଅଛେ କିନି, ସେନ ଯେନ୍ ଧଡ଼ିଟା ଲାଗିଛେ, ସେଟା ବି ଅଲଗା କପଡ଼ା ଦିଆ ହେଇଛେ। ମୁଇଁ ଯେନ୍ଟା ବାରିଥିଲି, ସେ କପଡ଼ା ନାଇଁ ଦିଆ ହେଇ। ଆଉ ସେଟା ଦେଖିକରି ବି ବହୁତ୍ ଦୁଃଖ୍ ଲାଗଲା। ତ ଅନଲାଇନ୍ ନ ଦେଖିଦେବ ଶାଢ଼ୀଟି, ଆର୍ ଆଏଲା ବେଲେ ଅନଲାଇନ୍ ନ ତ ଠିକ୍ ଠାକ୍ ଲାଗୁଥିସି, ଆର୍ ଯେତେବେଲେ ସେଟା ଘରକେ ଆଏବା କିନି ଦେଖବ ବେଲେ ସେନ ବହୁତ୍ ହେଟା ଥିସି। ସେତ୍କି ବେଲେ ଫିରେଇ ବି ନାଇଁ ହୁଏ କି ରଖି ବି ନାଇଁ ହୁଏ। ଏଥିର୍ ଲାଗି ବେଲେ ଇ ଶାଢ଼ୀଟା ମୋର୍ ଭାଇର୍ ବିହାର୍ ଲାଗି ମୁଇଁ ମଗେଇଥିଲି, ଆର୍ ବିହା ଦିନେ କି 2 ଦିନ୍ ନଥିଲା, ସେଥିର୍ ଲାଗି ଫିରେଇ କରି ଫେର୍ ଅଲଗା ଶାଢ଼ୀ ଆନବାର୍ ଆଉ ଟାଇମ୍ ନାଇଁ ଥାଇ। ସେଥିର୍ ଲାଗି ଇ ଶାଢ଼ୀଟା ମତେ ବାଧ୍ୟ ହେଇକରି ରଖବାର୍ ଲାଗି ପଡ଼ଲା। ଆର୍ ଇ ସପ୍ଟା ଦେଖ, କେତେ କମ୍ ପଡ଼ିଛେ ଯେ। ବେଲେ ଅଧା ଅଧା ଆଉ ଯଦି ପଡ଼ିଥିତା ବେଲେ ଆର୍ ଟିକେ ଭଲ୍ ଦିଶିଥିତା। ଆର୍ ଇ ଶାଢ଼ୀର ଯେନ୍ ଧଡ଼ିଟା ଲାଗିଛେ, ଇଟା ଭିଲ୍ ଅଲଗା ମୁଇଁ ଧଡ଼ି ଦେଖିଥିଲି ସେ ଶାଢ଼ୀ ନ ଫଟୋରେ। ଫଟୋରେ ଅଲଗା ଦେଇଛେ ଆର୍ ଇନ ଅଲଗା ଦେଇଛେ, ସେଥିର୍ ଲାଗି ମତେ ଭଲ୍ ନାଇଁ ଲାଗଲା। ତ ଯେତେବେଲେ ବି ତମେ ଶାଢ଼ୀମାନେ ଅର୍ଡ଼ର୍ କରବ, ଦେଖିକରି ଅର୍ଡ଼ର୍ କରବ। କାଏଁଥିର୍ ଲାଗି ବେଲେ ଫଟୋ ନ ଗୁଟେ ଦେଇ ଦଉଛେ ଆର୍ ଆଏଲା ବେଲେ ଅଲଗା ପୁରା ହଉଛେ। ଆର୍ ମୁଇଁ ଏନ୍ତା ଠକାମିନ ପଡ଼ିଯିମି ବୋଲିକରି ନାଇଁ ଭାବିଥିଲି, ଆର୍ ପଡ଼ିଗଲି। ଇସବୁ ବିଲ୍ ସପ୍ଟା ପଡ଼ିଥିବା ବୋଲିକରି ଭାବୁଥିଲି, କିନ୍ତୁ ମୋର୍ ଆଶା ଆଶା ନ ହେଇ ରହିଗଲା। ଯେନ୍ତା ହଉ, ଖଣ୍ଡେ ଶାଢ଼ୀ ନୁ କେନ ଦିନଟା ଯାଉଛେ ବୋଲିକରି ବାଧ୍ୟ ହେଇକରି ରଖବାର୍ ଲାଗି ପଡ଼ଲା। ତ ତମକୁ ମାନଙ୍କୁ ଶାଢ଼ୀଟା କେନ୍ତା ଲାଗଲା ଯେ କମେଣ୍ଟ କରି କରି କହେବ। ଆଉର୍ କେନ୍ ମାନେ ଅନଲାଇନ୍ ନ ଶାଢ଼ୀ ଅର୍ଡ଼ର୍ କରି କରି ଠକାମିନ ପଡ଼ିଛ ଯେ, ସେମାନେ ବିଲ୍ କମେଣ୍ଟ କରି କରି କହେବ। ଆଉ ଇଟା ହଉଛେ ସମ୍ବଲପୁରୀର ପେଚୱାର୍କ ଶାଢ଼ୀ। ପେଚୱାର୍କ ଶାଢ଼ୀ ବିଷୟରେ ତ ଅଧିକ ଲୋକେ ନାଇଁ ଜାନିଥିବେ। ଇଟା ସବୁ ଶାଢ଼ୀର ଗୁଟେ ଗୁଟେ ପିସ୍ ସବୁ ଯୋଡ଼ା ହେଇକରି ଶାଢ଼ୀଟେ ବନା ହଉଛେ। କେନ୍ତା ଲାଗଲା କମେଣ୍ଟ କରି କରି ଜଣାବ। ଶାଢ଼ୀଟା କେନ୍ତା ଲାଗଲା ଯେ କମେଣ୍ଟ କରି କରି ଜଣାବ। ଆଉ ଏନ୍ତା ତୁନ୍ ତମେ ଖାଇଛ କି ନାଇଁ ଯେ ମତେ କମେଣ୍ଟ କରି କରି କହେବ। ଆଉ ଇଟା ଇ ବର୍ଷା ମାସେ ହିଁ ବେଶୀ ମିଲସି। ଆଉ ଇଟାକେ ମୁଇଁ ନୁନ୍ ପାନିଆ ରାନ୍ଧ୍ମି। ଇନ ମସଲା ଦେଲେ ସେତେ ଭଲ୍ ନାଇଁ ଲାଗେ। ଇଟାକେ ତ ପହେଲା ଏନ୍ତି କରି ନିଛି କରି ତାପରେ ଛୋଟ୍ ଛୋଟ୍ କରି କରି କାଟି। ଇନ ମାଖନ୍ ଟିକେ ବି ଲଗେଇଦେମି। ମାଖନ୍ ଲଗାଲେ ଟିକେ ମିଠା ମିଠା ଲାଗ୍ସି, ଭଲ୍ ଲାଗ୍ସି। ତାପରେ ପାଏନ୍ ଦେଇକରି ଧୁଇକରି କରେଇରେ ତେଲ୍ ଦେଇକରି, ତେଲ୍ ଦେଇଦେମି ସେଥିରୁ, ତାପରେ ମିର୍ଚା ଯୁଡ଼େ ଦେଇକରି ତାପରେ ଇଟାକେ ଦେଇଦେମି। ଆଉ ଇଟା ସବୁ ଦେଇ ସାରିଲା ପରେ ଇନ ନୁନ୍, ହଲ୍ଦି ଆଉ ମିର୍ଚା ଗୁଣ୍ଡ ଦେଇକରି ଟିକେ ଡାବି ଦେଲା ପରେ ତାର୍ ପରେ ଟମାଟୋ ଦେଇକରି ଇଟାକେ ରାନ୍ଧିଦେମି। ଆଉ ତାପରେ ହେଇଗଲା ଇ ତରକାରୀ ଦେଖ। ଆଉ ଇଟା ରୁଟିରେ ହଉ କି ଭାତ୍‌ରେ ହଉ, ଇଟା ଖାଏଲେ ବଢ଼ିଆଁ ଲାଗ୍ସି। ଥରେ ତମେମାନେ ଆନିକରି ରାନ୍ଧିକରି ଖାଏବାର୍ ଲାଗି ଚେଷ୍ଟା କରବ।